ବାପା ନାଇଁ ଯାଉଛେ ନାଇଁ? ନାଇଁ, ଘରେ। ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କୁ। ମୁଇଁ କବିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ, କବିତା ମନି ସମ୍ବଲପୁରୀ ବ୍ଲଗ୍କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବଢ଼ିଆ ଅଛେଁ, ଆମେ ଦୁହେଁ ବଢ଼ିଆ ଅଛୁ, ଘରେ ସମସ୍ତେ ବି ବଢ଼ିଆ ଅଛେ। ଆପଣମାନେ କେନ୍ତା ଅଛନ୍, କମେଣ୍ଟ କରିକି କହେବେ। ଆଉ ଆଜି ହଉଛେ ମୋର୍ ବର୍ଥଡେ, ଆଉ ଏଇଟା ଆମେ ମନ୍ଦିର ଆସିଛୁଁ। ଆଜି ମୁଇଁ ବର୍ଥଡେ ଗାର୍ଲ ସହିଛେଁ। ଏଇଟା ଆମେ ଦୁହି ଜଣ ଆସିଛୁ ମନ୍ଦିର। ଏଇଟା ସୁରେଶ୍ୱରୀ ମନ୍ଦିରକେ ଆସିଛୁ। କିଛି କହ। ଆଜି ମୋର୍ ବେବିର ବାର୍ଥଡେ, ଆପଣମାନେ ସମସ୍ତେ ୱିଶ୍ କରୁନ୍। ତମେ କେତେବେଳେ ୱିଶ୍ କଲ ଗୋ? 12 ବଜେ। ଆଉ ଏବେ ନାଇଁ କର? ଏବେ ବି କରମି। Happy birthday, baby. Thank you. ରାତିର୍ 12 ବଜେନୁ ମତେ ୱିଶ୍ କଲେ। ହଁ, ସମସ୍ତେ ୱିଶ୍ କରି ସାରଲେନ ପ୍ରାୟ ଲୋକ୍। ଖାଲି ମୋର୍ ୟୁଟ୍ୟୁବ୍ ଫ୍ୟାମିଲି ମାନେ ନୁହେଁ କରନ୍। ମୁଇଁ ଆଗରୁ ନାଇଁ କହିନା ଆପଣମାନଙ୍କୁ ବି ମୋର୍ ବର୍ଥଡେ 27 ତାରିଖ ବୋଲିକରି। ଆଉ ଆମେ ସନ୍ଧ୍ୟାରେ ଛୋଟିଆଟେ ସେଲିବ୍ରେସନ୍ କରମୁ। ଆପଣମାନଙ୍କର ସଙ୍ଗେ ମୁଇଁ ସବୁ ସେୟାର କରମି। ଠିକ୍ ଅଛେ, ଫିର୍ ସନ୍ଧ୍ୟାରେ କଥା ହେମା। ଆମେ ଏବେ ଘରକେ ଯାଉଛୁ। ଏବେ ଇଟା ସନ୍ଧ୍ୟା ହେଇଗଲାନ। ଦେଖୁନ୍, ଆମେ ଇଟା କେକ୍ ଅର୍ଡ଼ର କରିଥିଲୁ ଯେ ନେଇ ଆସିଛୁଁ। ଇଟା ପ୍ରୟାଗ ଫୁଡ୍ କର୍ଣ୍ଣରକେ ଆସିଛୁଁ। ଇଟା ଗୁଟେ ମୋର୍ ଦେବର୍ ଘରର୍ ଦୁକାନ। ଆମେ ଇନ ଯେବେ ଜାଣା ଦରକାର ପଡ଼୍ସି, ବାର୍ଥଡେ ହଉ କି ଆମର୍ ଏନିଭର୍ସରୀ ହଉ, ସବୁଥର ଇନ ନେସୁଁ ଆମେ। ଇଟା ତାଙ୍କର୍ ନିଜର୍ ଫ୍ୟାକ୍ଟ୍ରି ଅଛେ ପ୍ରୟାଗର। ଏଟା ଦେଖୁନ୍, କେକ୍ ମାନେ, ବଢ଼ିଆ ବଢ଼ିଆ କେକ୍ ମାନେ ଥିଲା। ଆପଣମାନଙ୍କୁ ଘରକେ ଗଲେ ଦେଖାମି ଆମେ କେନ୍ କେକ୍ ନେଲୁ ଯେ। ଠିକ୍ ଅଛେ, ଭିଡିଓଟା କଣ୍ଟିନ୍ୟୁ କରୁନ୍। ଆମେ କେନ୍ତି ବାର୍ଥଡେ ସେଲିବ୍ରେସନ୍ କଲୁ, ସବୁ ଆପଣମାନଙ୍କୁ ଦେଖଉଛେଁ। ବହୁତ ମସ୍ତି କଲୁ ଆଗକେ। ଦେଖୁନ୍ ଫ୍ରେଣ୍ଡସ୍, ଆମେ ଏଇଟା ଏବେକା କରୁଛୁଁ ଡେକୋରେସନ୍ସ। ଏଇଟା ଆମର ଷ୍ଟାର୍ଟ ହେଲାନ। ଦେଖୁନ୍, ଦୁହି ମାମୁ ଭାଞ୍ଜିଟା ଡେକୋରେସନ୍ କରବାର୍ ଲାଗି ସବୁ ଲାଗିଛନ୍। କେତେ ବେଲୁନ୍ ଫୁକଲନ, ଏଟା ସବୁ ହ୍ୟାପି ବର୍ଥଡେର, ଏଟା ସବୁ ବେଲୁନ୍ ଫୁକି ସାରଲେନ ଅଧା। ଲିଚୁ ବି ଲଗେଇ ସାରଲେନ। ଦେଖୁନ୍, ଦୁଇଟା ଗୁଟେ ୟେଲୋ ୟେଲୋର ବେଲୁନ୍ ଧରିଛେ। ଦେଖୁନ୍, ଆମର ହ୍ୟାପି ହେଇଗଲା, ବାକି ବାର୍ଥଡେ ନୁହେଁ ହୁଏ, ହ୍ୟାପି ଚାଲିଛେ। ହାଏ। ଦେଖୁନ୍, ମୁଇଁ ରେଡି ହେଇକିରି ଆସଲିନ। ଆଉ ମୁଇଁ କେନ୍ତି ଲାଗୁଛେ, କମେଣ୍ଟ କରିକି କହେବେ। ଜନ ଗଣ ମନ ଅଧିନାୟକ। ଭାରତ ମାତା କିଏ ବୋଲବେ? ଇଆଡ଼କେ ଏମିତି ଯିବ। ଏରୋ ଇଆଡ଼େ ଦେଇ। Happy birthday to you. Happy birthday to you. Happy ପିହୁ, ଇଆଡ଼େ ଦେଖ, ଭାଞ୍ଜି। ହେଥିଲାଗି ଆର୍ ଖାଇବାର୍ ଲାଗି ଇଚ୍ଛା ନାଇଁ। ସେନ ସମ୍ବଲପୁରରେ କାଣା ଖାଇଲ? ବିରିୟାନୀ। ହଁ, ବିରିୟାନୀ କାଣା ସାଦାଟା। ବଡ଼ ମାଁ ଘର ଧରିକି ଯାଇଥିଲି। ଛଅ ଜଣ ଯାକେ ଏତ୍କି ଏତ୍କି ସବକେ ଖାଇଲୁ ଆରାମ। ଖେଡୁ। ସବକେ ହେଲା ଏତ୍କି ଏତ୍କି। ବାପା ଆରୁ କାର୍ତ୍ତିକ ପଛେ ଖାଇଲା, ଆମେ ଚାରି ଜଣ ଆଗୁ ଖାଇଲୁ। ତୁମର ଘର ଯେତ୍କି ହେଲା, ଆମର ଘର ସେତ୍କି ହେଲା। ଆମର୍ ବର୍ଥଡେ ପାର୍ଟି ଏବେ ସରିଗଲା, ସମସ୍ତେ ଖାଇ ଖୁଆ କରି ଗଲେନ। ଆଉ ଆପଣଙ୍କୁ କେନ୍ତା ଲାଗଲା ଆମର୍ ବର୍ଥଡେ ପାର୍ଟି, ନିଶ୍ଚୟ କମେଣ୍ଟ କରି କହେବେ। ଆର୍ ଆମର୍ ଡେକୋରେସନ୍ ବି କେନ୍ତା ଲାଗଲା, କମେଣ୍ଟ କରି କହେବେ। ଆଉ ଯିଏ ଆମର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଗକେ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆପଣମାନେ ଦେଖବାର୍ ଲାଗି ପାଇବେ। ସବସ୍କ୍ରାଇବ୍ ନି କରବେ ତ କେନ୍ ଆଡ଼େ ଦେଖବାର୍ କେ ପାଇବେ? ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ଠିକ୍ ଅଛେ, ଲାଇକ୍ଟେ କରବେ ଯଦି ଭଲ୍ ଲାଗ୍ବା ଆଜର ଭିଡ଼ିଓ ବେଲେ। ଆଉ ମୁଇଁ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ମୁଇଁ କାଣା କାଣା ଗିଫ୍ଟ ପାଇଲି, ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଠିକ୍ ଅଛେ, ମୁଇଁ ରଖୁଛେଁ। Good night, bye.